ହ୍ୟାଲୋ ଫ୍ରେଣ୍ଡସ୍, ଦେଖ, ଏଇଟା ମୋର୍ ନାନା କିନି ଇହାଦେ କିନି ଏଟା କୁରେ ପତରରେ କିନି ଖଲି ଦନା ବନଉଛନ୍। ଆରୁ ଆଜି ତାକର୍ ଏକାଦଶୀ ଏ। କିଏ କିଏ ଏକାଦଶୀ କରସ ଯେ ଟିକେ କମେଣ୍ଟ ବକ୍ସରେ କହବ। ଆମ ଘରେ କରସନ୍, ମୋର୍ ନାନା କରସନ୍ ଆରୁ ମୋର୍ ମାମୁଁ କରି। ତ ଏଟା ମହାପୁରୁକେ ଭୋଗ ଲଗାବେ ଆରୁ ଖଲି ଦନାତି ଖାଇବେ। ବଢ଼ିଆ କରି। ଓ। ନାଇଁ, ଜାମ୍ ନି ଖାଉଁ ଆମେ। ଏତେ ଖଲି ଦନା ଦେଖି, ଏତେ ଭୋଗ ଖାଇବ, ପ୍ରସାଦ ଖାଇବ, ଏଥି ପ୍ରସାଦ। ଓ। ଜାମ୍ ଅଛେ। ହଁ, ଜାମ୍ ଖାଇବ, ହଁ, ଥଣ୍ଡା ହଉଛେ ଯେ। ଏ ଦେ, ଏ ଦେ, ଖଲି ଦେଖ, ଖଲି, ଖଲି। ଏ ଦେ, ଦନା ଦେ, ଆମ ବାବୁକେ ବି ଦେବ। ତାକେ ସୁରୁଟା ଖଲି ଗୁଟେ କରିଦେ। ହଁ, ସୁରୁଟା ବନେଇ ଦେଉଛନ୍। ଛୋଟା, ନୁନୁଟା, ନୁନୁଟା ବନେଇ ଦେବେ। ବନେଇ ଦିଅ, ବନେଇ ଦିଅ ଆମ ବାବୁକେ। ଦେ ଦେ, ସେ ଡାଙ୍ଗ ଇଟା। ଏ ଦେ, ଏ ଦେ। ଖଡ଼କା କାଁ କଲୁ? ଏ ଦେ ଖଡ଼କା, ଏଟା ଖଡ଼କା ବୋଲସନ୍। ଦେଖ। ସିକୁନ୍, ସିକୁନ୍। ସିକୁନ୍। ଖଲି ବନେଇ ଦଉଛନ୍ ଆମ ବାବୁକେ। ନି ଖାଉ କି ଭାତ? ପ୍ରସାଦ ଖାଇବୁ? ସୁନ୍ଦର। ଜାମ୍ ଖାଇବା, ଥଣ୍ଡା ହେଇଛେ, ଜାମ୍ ଖାଇବା ଲାଗି ଦେଖ କେନ୍ତା ହଉଛେ। ଆଉ ବାବୁ ଜାମ୍ ଖାଇବା, ଜାମ୍ ତୁଲି ଦେସି। ଏହା ତ ପଡ଼ିଗଲା ରେ ବା, ପଡ଼ିଗଲା। ଧର୍। ନାଇଁ, ଇଟା ଧର୍। ଭଲ୍। ତ ଇଟା କିନି ସନ୍ଧ୍ୟା ଟାଇମ୍ର ଭିଡ଼ିଓ। ଇଟା କିନି ମୋର୍ ନାନା କିନି ନମକିନ୍ ବନଉଛନ୍ ଚୁଲାରେ, ଆର୍ ବଢ଼ିଆ ବି ହଉଥିଲା। ଦେଖ, ଭଞ୍ଜା ଏବେ ବାହାରକେ ଯିବେ ନ କିନି, ଭୁବନେଶ୍ୱରରେ ରହେସନ୍। ତ ଇଟା ତାକର୍ ଲାଗି ଇଟା ବନା ହଉଛେ ନମକିନ୍। ମୁଇଁ ଥରେ କିନି ବନେଇଥିଲି ଯେ କିନି ସୁଢ଼ା ଲଗେଇଥିଲି ଯେ ପୁରା ଲେସ୍‌ଲେସ୍ ଥିଲା। ଆଉ ଏଟା ବଢ଼ିଆ କୁଡ଼ୁମା କୁଡ଼ୁମା ବାକିର୍ ହେଇଛେ, ମସ୍ତ ବନେଇଛେ, ବଢ଼ିଆ ହେଇଛେ ବନେଇଛନ୍ ଯେ। ଆରୁ ମୁଇଁ ବି ବାବୁର୍ ଲାଗି ବନେଇଥିଲି, ମଗାମି ବୋଲିକରି ଭାବୁଛେଁ। ବାବୁ ବି ଏନ୍ତାଟା ବହୁତ୍ ଖାଏସି, ଲାଇକ୍ ହଉଥିଲା। ତ ଏଟା ମୁଇଁ ବି ଅନେଇ ମଗାମି ଆର୍ ବନେଇ ମଗାମି। ଭାବୁଛେଁ କେନ୍ତା ବଢ଼ିଆ ଫୁଲୁଛେ ଆର୍ ବଢ଼ିଆ ହେଇଛେ ବି। ଚୁଲିରେ ବଢ଼ିଆ ହଉଛେ ନା? ଦେଖ କେତେ। ଗୁଡ୍ ଇଭିନିଂ। ତ ଏଇଟା ଦେଖ, ମୁଇଁ ଇଭିନିଂ ଟାଇମ୍‌ରେ କିନି ଭୁଜା ଟିକେ ନି ଖାଇଲେ ମତେ ଭଲ୍ ନି ଲାଗେ। ତ ଇଟା କି ଦେଖ, ମୁଇଁ ସିଙ୍ଗଡ଼ା ଟିକେ ଆଉ ଚନା ଟିକେ, ଚନା ଝୋଲ୍ କେ କିନି ସାନିଛେଁ, ଆଉ ଏଟାକେ ମୁଇଁ ଖାଏମି। କାହା କାହାକେ ଭୁଜା ପସନ୍ଦ ଲାଗ୍ସି? ମତେ ତ ଭଲ୍ ଲାଗ୍ସି ଯେ ସବୁଦିନ ମୁଇଁ ନି ଖାଏ, ହେନ୍ତା ମଝି ମଝିରେ ଇଚ୍ଛା ଲାଗଲେ ଖାଏସି। ତ ସେ ସାଧା ବି ନି ଖାଏ, ସେନ୍ତା ସିଙ୍ଗଡ଼ା ସୁଙ୍ଗଡ଼ି ଟିକେ ସାନି ସୁନା କରି ଖାଇଦେସି, ଭଲ୍ ଲାଗ୍ସି। ତ ସନ୍ଧ୍ୟା ଟାଇମ୍‌ରେ ଇଚ୍ଛା ଲାଗ୍ସି ସେଟାକେ ଖାଇବାର୍ ଲାଗି। ସକାଲେ ଚାହା ଭୁଜା ଚଲେଇଦେସି। ସନ୍ଧ୍ୟା ଟାଇମ୍‌ରେ ଯଦି ଏନ୍ତା ମୁଢ଼ି ମୁଢ଼ାରେ ଯଦି ଟିକେ ଚଟନି ଚୁଟନା ଦେଇକରି ଯଦି ଖାଇବ ବୋଲେ ଭଲ୍ ଲାଗ୍ସି। ଦେଖ, ତାକେ ମୁଇଁ ଭଲ୍‌ସେ ସାନି ଦଉଛେଁ, ତାପରେ ଖାଏମି। ଆମର୍ ଇନ ତ କିଛି ନି ମିଲେ ସନ୍ଧ୍ୟା ଟାଇମ୍‌ରେ, ଏନ୍ତା ସିଙ୍ଗଡ଼ା ଏଖା ବନାସି, ଆରୁ ହେନ୍ତା ଗୁପଚୁପ୍ କାଁ କାଣା ହେନ୍ତା ଭଲ୍‌ସେ ନି ବନେ। ତ ଆମେ ଡେଲି ହେନ୍ତା ବନଉଥିବା ଯେ ମୁଇଁ ଏତେ ନି ଅନି ମଗାଏ, ଜତିଲିଆ ଜିନିଷ୍ ବି ଟିକେ କମ୍ ଖାଏସି। ସାନି ଦେଲି ନା ଦେଖ। ଭଲ୍ ଲାଗୁଛେ।